ଗୁଟେ ବେସନ ଆନଲା ଆମ କକା। ସକ୍ସେସ୍ ହେଇଗଲା ବୋଲେ ନେକ୍ସଟ ଟାଇମ୍ ନେଇକେ ଖୁବ୍ ସାରା କରାଯିବା। Welcome to my new vlog. ଆଜି ତ ବର୍ଷା ଗଦ ଗଦ ହଉ। ଆରୁ ଏବେ ଗଦା ବୁଡ଼ା କର ରେଡ଼ି ହେଇକର ଆସିଛେଁ ଇଟା ଖାନା ଖାଇବାକେ। ହଁ, ଦେଖ, ଦେଖ, ଚାର୍ଜିଂ ନାଇଁ ନା, ଲାଇଟ୍ ନାଇଁ ନା ଯେ ପାୱାର ବ୍ୟାଙ୍କ ଚାର୍ଜ ଲଗେଇଛେଁ, ପହିଲେ ମିଜ୍ ବୋଲବ। ଆର୍ ଲାଇଟ୍ ନାଇଁ ନା, ଗଦା ବୁଡ଼ା କାଜେ ବି ବଢ଼ିଆ ନାଇଁ ଲାଗବା, ମନକେ ପୁରା ଚାଙ୍ଗା ନାଇଁ ଲାଗବା ନା, ବ୍ଲଗ ବି ବନା ପରା ନାଇଁ ଲାଗବା ନା। ଯେ ମୁଇଁ ଇଟା ଖାଇ ବସିଛେଁ, ହେଁ। ତମେ କାଁ କାଁ ଶାଗ ତୁନ୍ ମାନେ ଖାଇଲ ଯେ ଟିକେ କହେବ। ମୁଇଁ ଦେଖଉଛେଁ ମୁଇଁ କାଣା ଖାଇଲି ଯେ। ଖାଉଛେଁ ବର୍ତ୍ତମାନ, ନାଇଁ ଖାଇବା ତାହା ଦେ ଭାତ। ଭାତ ସାଙ୍ଗେ ଇଟା ଅଛେ ଚେୟାରମ୍ୟାନ୍ ଝୁରିର୍ ଭଜା, ଇଟା ଆଲୁ ଭଜା, ଇଟା ହେଲା ଫେଭରେଟ୍ ବାଲା ହଣୁଆ ଝୋଲ୍। ଦେଖ ହଣୁଆ, ଛୋଟ ଛୋଟ ଆଲୁ ଗୁଟେ ଗୁଟେ ପଡ଼ିଛେ ହଣୁଆ ନେ। ଆଦେ ବେସନ ଆନଲା ଆମ କକା। ଆର୍ ଚାଲିଛେ ଇଟା ଦିଆ ଦୁଇ। ଏନେ କାଁଟା ଅଛେ? ପିଆଲ। ବୁଆ, କେନ୍ ବୋତଲ କେତେ ଗର୍ଦି ଅଛେ। ଖପର ମାନେ ରଖା ହେଇଛେ, ଏଇଟା ଆମର ପୁରୁଣା ଘରଟା। ଏନୁ ପିଆଲ ଆନା ହେଇକରି ଏନେ ଦିଆ ହେବା। ଆଦେ। ହେନ୍ତା କର କରବ ବୋଲି ଥିଲା କାଏଁ? ଦେଖୁଁ କେନ୍ତା ହେବ। ଏଟା କେତେ ଚାପ ଦେଲୁ ନା? ତଲେ ଉଲମା ଧରଲେ କେନ୍ତା? ଇଟା ଏବେ ମଞ୍ଜି ଆର୍ ଦିଆ ହେବା। ଦେଖ। ମଞ୍ଜି ଦିଆ ହେବା, ଏଟା ଟ୍ରାଏ କରା ହଉଛେ କେନ୍ତା ହେବା ବୋଲି। ଯଦି ଏନ୍ତା କର ସକ୍ସେସ୍ ହେଲା ବୋଲେ ନେକ୍ସଟ ଟାଇମ୍ ଖୁବ୍ ସାରା ଏନ୍ତାଟା ଆନି କରି ପୁରା ସବୁ ଖୁବ୍ ଗଦି ଚାଷ କରାହେବା। ନା। ଦେଖ। ବୋତଲ ସାଇଜ୍ ହେଇଛେ ନା, ବୋତଲ ଏନ୍ତା। ବର୍ଷା ଝିପିର୍ ଝିପିର୍ ଧରିଛେ। ମଝି ନେ ନାଇଁ ଦବ ନା କାଁ? ଏ ପିଆଲ ମଝି ନେ। ମଝି ଦେଲେ କେନ୍ତା ବାହାରିବା? ଗୁଟେ ଚାପ୍ ଛାଡ଼ି ଆର୍ ଗୁଟେ ଚାପ୍ ନେ ମଝି ମଝି ଦେଇ ଦେଇଥିବୁ ଦୁଇ ଦୁଇଟା। ଦେ ଜାନି ହେବା। ଏବେ ପକା ହେବା ବେସନ ଇଟା। ଦେଖମା। ଫେର୍ ଇଟାର ଉପରେ ଦିଆଗଲା ପିଆଲ। ହେଲା ବୋଲେ ତ ଭଲ୍ କଥା। କାଁଟା ନାଇଁ କରବା ବୋଲୁଛ ଗୋ? ନାଇଁ, ଏଟା ଏନେ ରଖି ନାଇଁ ଦେମେ, ପିଲା ଛୁଆ ମାନେ ଆସା ଯାଉଛନ୍, ଗୋଡ଼ା ନାଇଁ ଖାଇନେ। ହଁ। ନୁନ୍ ନୁନା ଦେବ ବୋଇଲେ କି କେନ୍ତା? ପିଆଲ ନେ ନୁନ୍ ଝିଟସନ୍ ଯେ ଯଦି ଛତି ହଉଥିବା ପିଆଲ ନେ ବୋଲେ। ପିଆଲ ନେ ଛତି ଯଦି ଫୁଟସି ବୋଲେ ନୁନ୍ ଝିଟସନ୍ କି ନାଇଁ? ଯେ ଇନେ ବି ନୁନ୍ ନୁନା ଦିଆ ପଡୁଛେ କାଁ ବୋଲଛେ। ନାଇଁ ଦିଆ ପଡବା। ଖାଇଲେ? ଖାଇଲେ ଗୋ। ଆମ ଭାବିକେ ଖଣେ ରଖି ଦେଇଛନ୍। ନାଇଁ, ନାଇଁ ଦେ, ସେ ତ ଆଇଲା, ଦେଖଲା, ଆମେ ନାଇଁ ଖାଇଲେ। କାଁ କରି? ନାଇଁ ରଖି ଦିଅନି, ତାକେ ଏକଲା ଖଣେ। ହଁ। ଏନ୍ତା କରି ଚାପ୍ ଚାପ୍ କରି ଦିଆ ହେବା। ଏନ୍ତା କରି କରା ହଉଛେ। ଦେଖୁଁ କେତେ ଦିନ ଭିତରେ ଗଜା ବାହାରିବା, କାଣା ହେବା କି କେନ୍ତା ଯେ ସୋର୍ ପାଇ ହେବା। ଆର୍ ଯଦି ଭଲସେ ହେଇଗଲା, ସକ୍ସେସ୍ ହେଇଗଲା ବୋଲେ ନେକ୍ସଟ ଟାଇମ୍ ନେଇକେ ଖୁବ୍ ସାରା କରାଯିବା ଛତି। ଏ ମା, ଛେଲ୍ ଆଏଲା। ଛେଲ୍, ଛେଲ୍। ଆମର୍ ଛେଲ୍ ଚରେଇ ଦେଇ ଯାଇଥିଲେ ସେ ପାଖର୍ ଘର୍ ବାଇ ଘରେ ଯେ ଛେଲ୍ ଆସ୍ଲେ ହେଟା। ଟାଇମ୍ 2 ବାଜି ସାରଲାନ ଅଲରେଡ଼ି। ଆଉ ଏବେ ଛେଲ୍ ଆନୁଛନ୍ ମାନେ ଅଳୁ ବେଲେ ଢିଲବେ ବୋଲି କିଛି ଗ୍ୟାରେଣ୍ଟି ନାଇଁ ସେ। କାଁ କରେ, ବର୍ଷା ଦେଖୁଛ ଝିପି ଝିପି ଲାଗିଛେ, ମୁଇଁ ବି ଛତା ଧରିଛେ। ଦେଖୁଁ କାଣା ହଉଛେ, କେତେ ଦିନ ଭିତରେ ଗଜା ବାହାରୁଛେ ଯେ, ହାଁ?